ଦେଖମା ଏଇଜା, ଏଇଟା ଦେଖି ପାରୁଥିବେ, ଆମେ ଯାଉଛୁଁ ମନ୍ଦିର। ଦେଖ। ଏଟା ଦେଖ, ଆମର୍ ଗାଁ ଅପୋଜିଟ୍। ଦେଖ, ଆମେ ମନ୍ଦିର ପହଞ୍ଚି ଗଲୁ ନା। ଏଟା ଦେଖ, ଏଟା ଆମର୍ ଗଣେଶ ମନ୍ଦିର, ଏଟା ରାଧା କୃଷ୍ଣ ମନ୍ଦିର ଦେଖ, ଶିବ ମନ୍ଦିର ଦେଖ। ଏଟା ଦେଖ ଗାଇସ୍, ଗଣେଶ ମନ୍ଦିର। ଏଟା ଦେଖ ଗଣେଶ ମନ୍ଦିର। ଚାଲ ଭିତରକେ ଯିମା ଟିକେ। ଦେଖ, ଏଟା ରାଧା କୃଷ୍ଣ ମନ୍ଦିର। ଏଟା ଦେଖ, ଏଟା ଆଗ ସାଇଡ୍‌ର ଦେଖ, ଦେଖ ଶନି ମନ୍ଦିର। ଏଟା ଦେଖ, ଏଟା ଦେଖ ଶିବ ମନ୍ଦିର। ଏଟା ଭିତର ଯାଉଛୁଁ, ଷଣ୍ଢ ବାବା। ଦେଖ ଶିବ ମନ୍ଦିର ଭିତର। ଦେଖ, ଏଟା ଆମର୍ ବାବା। ଏଟା ଦେଖ ଶନି ମନ୍ଦିର। ଦେଖ ହନୁମାନ ମନ୍ଦିର ଏଟା ଦେଖ। ହଁ, ଏଟା ହନୁମାନ ମନ୍ଦିର ଦେଖି ପାରୁଥିବେ। ଏଟା ଦେଖ ହନୁମାନ ମନ୍ଦିର, ଏଟା ଆମର ବାବା। ଏଟା ଦେଖ, ଏଟା ଆମର ଦାଦା, ପୂଜାରୀ ଦାଦା ଏ। ଏଟା ଦେଖ ଗୁଟେ ଆମ୍ ଗଛ୍ ଦେଖ, ସବୁ ମାସ୍ ନେ ଏଟା ଫଲ୍ ଆସି। ଦେଖ, ଖୁବ୍ ବର୍ଷ ହେଇଗଲା ଏଟା ଅଛେ ଯେ, ଦେଖ କେତେ ବଡ଼୍ ଗଛ୍। ଏଟା ଦେଖ ଆମର ଦୁର୍ଗା ମନ୍ଦିର, ଦେଖ ଭିତରକେ ଯିମା। ଦେଖ, ଦେଖ ଏଟା ଟନ୍ ଟନ୍ ଗଛ। ଦେଖ ଏଟା ଖୋଲୁଛୁଁ କବାଟ। ଏଟା ଦେଖ ଦୁର୍ଗା ମନ୍ଦିର ଭିତର, ଦୁର୍ଗା ମା। ଏଟା ଦେଖ ଆମର ଗାର୍ଡେନ, ଦୁର୍ଗା ମନ୍ଦିର ପୁରା ଜଷ୍ଟ ସିଧା ନେ ଟିକେ ଅଛେ। ଦେଖ ଏଟା ଗାର୍ଡେନ, ଏଟା ଦେଖ ପାଏନ୍ ଟାଙ୍କି ବି ଅଛେ ହେନ। ଦେଖ ଏଟା ଗାର୍ଡେନ। ଚାଲ ଭିତରକେ ଯିମା। ଏଟା ଦେଖ ବାପା ଆଗେ ଆଗେ ଭାଗୁଛନ୍ ନା। ବାପା ଗେଟ୍ ଖୋଲନା ହେତେ। ଦେଖ ଭିତରକେ ଆମେ ପହଞ୍ଚି ଗଲୁ ନା। ଦେଖ ଝୁଲନା ଅଛେ, ବସବାରଟା ଅଛେ କେନେ। ଇଟା ବି ଅଛେ। ଇଟା ଦେଖ। ହଁ, ହେନ ଦେଖ ଝୁଲନା। ଦେଖ ବାପା ଏନ ଠିଆ ଉଠିଛନ୍। ଦେଖ। ଇନ ପାଏନ୍ ଆସ୍ସି, ଟିକେ ବନ୍ଦ କରିଦେଇଛନ୍। ଆଉ ଦେଖ ଆମର ଝୁଲନା ଏନ ଅଛେ। ଦେଖ, ଏଟା ଗୁଟେ ଝୁଲନା ଦେଖ। ଗାଇସ୍, ଏଟା ଦେଖ, ମୁଇଁ ବାପାକେ କହୁଛେଁ ଯେ ମକେ ଟିକେ ଝୁଲାମେ। ଏଟା ଦେଖ ଫୁଲ୍ ମାନେ, ତା ରେଡ୍ ଫୁଲ୍ ମାନେ ଦେଖ, ଏଟା କେନ୍ତା ମସ୍ତ ଦିଶୁଛେ। ଗଛ୍ ପତର୍ ବି ମସ୍ତ ଅଛେ ପାର୍କ ନେ। ଗାଇସ୍, ଦେଖ ଏବେ ଝୁଲିବି, ଦେଖ ବାପାକେ ଫୋନ୍ ଦେଇ। ଦେଖ, ମୁଇଁ ଉପରେ ଅଛେଁ ଭାଇ। ଦେଖ, ଚାଲ ହେତିକି ଯିମୁ ଟିକେ। ଚାଲ, ମୁଇଁ ଝୁଲନାକେ ଯିବି, ଦେଖାବି, ଚାଲ। ଇଏ, ଇ ବାଟ ଆସ ଗାଇସ୍, ଇ ବାଟ ଆସ। ନି ହେବା। ଏଟା ଦେଖ, ଆମର୍ ଗାଁ ପାହାଡ଼ ଦେଖ। ବାବା ଦେଖ, ଏନ ଠିଆ ଉଠିଛନ୍। ଏ ଦେଖ, କେନ୍ତା ପୁରା ମସ୍ତ ନଜାରା ଅଛେ ନା? ଦେଖ। ଏ ଦେଖ, ପାନି ଟାଙ୍କି, ଯେନ୍ଟା ଯେ ଆମର୍ ଗାଁକେ ପାଏନ୍ ଯାଏସି। କେତେ ବଡ଼ ଅଛେ। ଏଟା ଦେଖ, ଗାର୍ଡେନ ଆମର୍। ପୁରା ଅଫ୍ କରିଦେମି।